ପଣ୍ଡିତେ, ଅଛ କାଁ ଆଜ୍ଞା? ପଣ୍ଡିତେ। ଓ ପଣ୍ଡିତେ, ଅଛ କାଁ? କେନ୍ ଆଡ଼େ ଗଲେ ଯେ? କିଏ ରେ? କିଏ? ଓ, ର, ର, ର। ଦୂରେ ଆରୁ କରୋନା ଟାଇମ୍ ଚାଲିଛେ ବାବୁ। ପାଖକେ ନାଇଁ ଆ। କାଁ ହେଲା ରେ ବାବୁ? ହଁ ଆଜ୍ଞା, ମୋର୍ ଦଦାର ଶ୍ରାଦ୍ଧ କରବାର୍ ଥିଲା, ତମକୁ ଇଟା ଡାକି ଆଜ୍ଞା, ଯିବାର୍ ଅଛେ। କେନ୍ ଗାଁ ଯିମା ଯେ ଇଟା? କେନ୍ କେ ଯିମା? ଇଟା ମହୁଲଖାଇ ମେଘନା। ମହୁଲଖାଇ ମେଘନା। ତ ଇହାଦେ ଇଟା କରୋନା ଟାଇମ୍ ଚାଲିଛେ ବାବୁ, ହେତେ ଦୂର୍ ତ ଯେଇ ନାଇଁ ହୁଏ। ବୋଇଲେ କେନ୍ତା କର୍ମା ଯେ, ପ୍ଲାନ୍ ଟେ ଦିଅ। ରହ ବୋ, ଇଟା କେନ୍ତା କରି ହେସି ଯେ, ଗୁଟେ ଆଇଡିଆଟେ ଅଛେ, ଆଉ ସେଟା କର୍ମା ବୋଇଲେ ହେଇଯିବା। ମୋର୍ ଆଇଡିଆକେ ଶୁନ୍ ଆଉ ତାପରେ କହେବୁ କେନ୍ତା କର୍ମା ଯେ। ହଁ ଆଜ୍ଞା, କେନ୍ତା କର୍ମା ଯେ ସେ ବିଚାରଟା କହୁନ୍ ତମେ ଯେ, ସେଟା ମୁଇଁ ଶୁନସି ଆର୍ ତାର୍ ପଛେ ଭାବିକରି କହେମି ଫେର୍ କେନ୍ତା କର୍ମା ଯେ। ହଏ ରେ ବାବୁ, ତୋର୍ ଦଦାର୍ ଶ୍ରାଦ୍ଧକେ ଆମର୍ ଘରେ କରିଦେମା ବୋଲି ମୁଇଁ ଭାବୁଛେଁ। ଯେ ଆଜ୍ଞା, ଆମର୍ ଘରକେ ନାଇଁ ବୋଇଲେ କେନ୍ତା କରି ହେବା, ସେନେ କେନ୍ତା କରି ଶାନ୍ତି ପାଏବା ମୋର୍ ଦଦା? ହଏ ରେ ଭକୁଆ, ତୋତେ ଇନ ଲାଇନ୍ ସୁଇଚ୍ ମାରଲେ ସେନ ଜଲୁଛେ ପରେ, ଆଉ ଇନ ଫୋନ୍ କଲେ ସେ ଦିଲ୍ଲୀରେ ଥାଇକରି ଶୁନୁଛନ୍। ଆଉ ତୋର୍ ଦଦାର୍ ଶ୍ରାଦ୍ଧକେ ଆମର୍ ଘରେ କରିଦେଲେ ସେନ ନାଇଁ ପାଏ କାଁ ବୋ ତୋର୍ ଦଦା? ହଁ ଆଜ୍ଞା, ହଁ, ତାହେଲେ ତୁମର ବିଚାର କର, ନିନେ କରିଦଉନ୍ ତାହେଲେ। ରହ। ବସ୍, ଇନ ବସ୍। ଓକେ, ହଁ। ଦେଖ ବାବୁ, ମୁଇଁ ଯେନ୍ ଯେନ୍ ମନ୍ତ୍ର ଗାଏମି, ତୁଇ ସେ ସେ ମନ୍ତ୍ର ଗାଏବୁ। ମୁଇଁ ଯେନ୍ ଯେନ୍ ଆକାର ବିଧି ବତାଦେଲି ଯିମି, ତୁଇ ସେ ଆକାର ବିଧିକେ ଇଟା କରବୁ, ଆରୁ ତୋର୍ ଦଦାର୍ ଶ୍ରାଦ୍ଧକେ ସରେଇ ଦେମା। ହଁ ଆଜ୍ଞା, ତମେ ଯେନ୍ଟା କହେବ ମୁଇଁ ହେଟା କରମି। ତମେ ଯେନ୍ ବିଧିରେ ତମେ ମନ୍ତ୍ର ପଢ଼ବ, ମୁଇଁ ସେ ବିଧିରେ ମୁଇଁ କହେମି। ଠିକ୍ ଅଛେ ବାବୁ, ଠିକ୍ ଅଛେ। ବସ୍, ବସ୍। କରିଦେମା ତୋରଟା। ବାବୁ, ଏବେ ଆମେ ଆଖି ମୁଜି ଦେବା। ବାବୁ, ଏବେ ଆମେ ଆଖି ମୁଜି ଦେବା। ବାବୁ, ଏବେ ଆମେ ମନ୍ତ୍ର ପାଠ କରିବା। ବାବୁ, ଏବେ ଆମେ ମନ୍ତ୍ର ପାଠ କରିବା। ମରାଲା ରେ, ମୋର୍ କଥା ରିପିଟ୍ କରି ଚାଲିଛେ। ଓମ୍ ତାରାରା ଫୁକ୍। ଓମ୍ ତାରାରା ଫୁକ୍। ଓମ୍ ତାରାରା ଫୁକ୍। ଓମ୍ ତାରାରା ଫୁକ୍। ଏବେ ଆମେ ଇ ଫୁଲକେ ହାତେ ଧରମା। ଏବେ ଆମେ ଇ ଫୁଲକେ ହାତେ ଧରମା। ଆରେ ବାବୁ, ତୁମର ଦଦା ଶ୍ରାଦ୍ଧ ଅଛେ ହୋ, ତୁମେ ହାତେ ଧରବ। ଆରେ ବାବୁ, ତୁମର ଦଦାର ଶ୍ରାଦ୍ଧ ଅଛେ, ତୁମେ ହାତେ ଧରବ। ମୋର୍ ଦଦା ଶ୍ରାଦ୍ଧ ଅଛେ? ବୁଆ, ମୋର୍ ଦଦାର ଶ୍ରାଦ୍ଧ ଅଛେ। ହଁ ରେ ବାବୁ, ତୋର୍ ଦଦାର ଶ୍ରାଦ୍ଧ ଅଛେ। ହଁ ରେ ବାବୁ, ତୋର୍ ଦଦାର ଶ୍ରାଦ୍ଧ ଅଛେ। ବୁଆ। ଏ ବୁଆ। ଆରେ ବାବୁ, ତୋର୍ ଦଦାର ଶ୍ରାଦ୍ଧ ଲାଗି ତୁଇ ଆସିଛୁ। ଆରେ ବାବୁ, ତୋର୍ ଦଦାର ଶ୍ରାଦ୍ଧ ଲାଗି ତୁଇ ଆସିଛୁ। ଦେଖ ବାବୁ, ପଣ୍ଡିତର ସାଙ୍ଗେ ମଜାକ ନାଇଁ। ଦେଖ ବାବୁ, ପଣ୍ଡିତର ସାଙ୍ଗେ ମଜାକ ନାଇଁ। ଓହୋ, ତୁଇ ପଣ୍ଡିତ? ଓହୋ, ତୁଇ ପଣ୍ଡିତ? ହଁ ତ, ମୁଇଁ ପଣ୍ଡିତ ତ। ମୁଇଁ ପଣ୍ଡିତ ତ। ଓହୋ, ତୁଇ ପଣ୍ଡିତ, ତୋର୍ ଚେହେରା ଦେଖ ତ। ଓହୋ, ତୁଇ ପଣ୍ଡିତ, ତୋର୍ ଚେହେରା ଦେଖ ତ। ହଁ, ମୁଇଁ ପଣ୍ଡିତ ତ। ହଁ, ମୁଇଁ ପଣ୍ଡିତ ତ। ଏ ବୁଆ, ତୋର୍ ଗୁଡ଼ ହାତ ଧରୁଛେଁ ରେ ବୁଆ, ତୁଇ ମଜାକ ନାଇଁ କର୍ ମୋର୍ ସାଙ୍ଗେ ରେ ବୁଆ। ଏ ବୁଆ, ତୋର୍ ଗୁଡ଼ ହାତ ଧରୁଛେଁ ରେ, ମଜାକ ନାଇଁ କର୍ ମୋର୍ ସାଙ୍ଗେ। ମାରି ଦେଲା ରେ ବୁଆ। ମାରି ଦେଲା ରେ ବୁଆ। ଇ ଭକୁଆଟା କାଇଁ? ରହ, ରହ, ମଜାକ ଚଖଉଛେ। ବାବୁରେ, ଇହାଦେ ଆମେ ପକେଟରୁ 500 ଟଙ୍କା ବାହାର କର୍ମା। ବାବୁରେ, ଇହାଦେ ଆମେ ପକେଟରୁ 500 ଟଙ୍କା ବାହାର କର୍ମା। ବାବୁ। ବାବୁ। ଏହା 500କେ ଇନ ରଖିଦେମା। ବାବୁ, ଇହାଦେ 500କେ ଇନେ ରଖିଦେମା। ଇହାଦେ ଆମେ ଆଖି ମୁଜମା। ଇହାଦେ ଆମେ ଆଖି ମୁଜିମା। ଆଖି ମୁଜ। ଆଖି ମୁଜ। ଇହାଦେ ଆମେ ମନ୍ତ୍ର ପାଠ କର୍ମା। ଇହାଦେ ଆମେ ମନ୍ତ୍ର ପାଠ କର୍ମା। ଓମ୍ ତାରାରା ଫୁକ୍। ଓମ୍ ତାରାରା ଫୁକ୍। ଓମ୍ ତାରାରା ଫୁକ୍। ଓମ୍ ତାରାରା ଫୁକ୍। ଓମ୍ ତିର୍କିଡ଼ି ମାକଡ଼ୁ ସୁରୁମୁରୁ ଫୁକ୍। ଓମ୍ ତିର୍କିଡ଼ି ମାକଡ଼ୁ ଫୁରୁମୁରୁ ଫୁକ୍। ଓମ୍ ବୁଢ଼ା ବୁଢ଼ୀ କାବରି ପେତେନ୍ ଫୁକ୍। ଓମ୍ ବୁଢ଼ା ବୁଢ଼ୀ କାବରି ପେତେନ୍ ଫୁକ୍। ଓମ୍ ଦଦାର ଶ୍ରାଦ୍ଧ ଗଲା ଫୁକ୍। ଓମ୍ ଦଦାର ଶ୍ରାଦ୍ଧ ଗଲା ଫୁକ୍। ଓମ୍ ଫୁକ୍। ଓମ୍ ଫୁକ୍। ଓମ୍ କାବରି ଭୂତ ଫୁକ୍। ବାବୁରେ, ଇହାଦେ ଆମେ ଆଖି ଖୋଲମା। କେନ୍ତା କିଛି ନାଇଁ କହେଲା କେଁ? ଏ ପୁଆ, କାହିଁ ଗଲା ରେ? ଇହାଦେ ଥିଲା। ଏ ବା, ଫେରାଲ ମାରିଦେଲା। ବୋଲେ ମୁଇଁ ଲୋକକେ ବୁଲି ବୁଲି ଭକୁଆ ବନଉଥିନି, ଇହାଦେ ପଣ୍ଡିତକେ ସେ ଭକୁଆ ବନେଇକରି ପଲେଇ ଗଲା। ଦୁନିଆ କେନ୍ କେ ପଲେଇ ଗଲା ରେ ବୁଆ, ଇଟା ଭକୁଆ ମରିଗନି ରେ ବୁଆ, ବୁଡ଼ି ଗନି ରେ ବୁଆ, ନାଇଁ ହୁଏନ। It's caught in the crossfire.